ବ୍ଲାଉଜ ପିସ୍ ୱାର୍କ ର ଏଇଟା ମସ୍ତ ଡିଜାଇନ ଟେ ପୁରା। ଭେରାଇଟିର ବେଶୀ ବେଶୀ ପିସ୍ ନାଇଁ ରହେ। ଗୁଟେ ଯୁଡେ ତିନି ଚାର ପାଞ୍ଚ ପିସ୍ ବାକି ରହେ। ଯାହାକୁ ସପ୍ଟା କଲେକ୍ସନ ଦରକାର ବି ଘରକେ ଆସିଲେ ମିଲିଯିବା, ଦେଖୁନ୍। ପୁରା କଟନ ପାଟ ଭଳିଆ ସାଇନ୍ ଆସୁଛେ। ଲେକିନ୍ କଟନ ପାଟ ନୁହେଁ, ସମ୍ବଲପୁରୀ ହେ। ଫୁଲ ବଡି ରେ ଆନିମାଲ ପ୍ୟାଟର୍ନ ଆସି ଯାଉଛେ। ଏଇଟା ପୁରା ଭାଇରାଲ ଡିଜାଇନ ଟେ। ହାଇ ପ୍ରାଇସ ର ଶାଢୀ ଭିତରେ ୱାର୍କ ଅଛି। ସବୁ ଏଇଟା ଲେଟେଷ୍ଟ ପ୍ୟାଟର୍ନ ମାନେ ଆସି ଯାଇଛେ। ମିଡିୟମ ରେଞ୍ଜ ରେ ପୁରା ୟୁନିକ ୟୁନିକ ଡିଜାଇନ ଆସି ଯାଇଛେ। ପିସ୍ ଗୁଟେ ଦେଲେ 4000 ହେଇଯିବା। ତାର ଦୁଇ ପିସ୍ ଅଛେ, ବହୁତ ଜଲଦି ବିକି ଯିବା। ଜାନିଛେ, ଏଇଟା ବଡି ଲେଖାନ ୱାର୍କ ଆସବା। ଏନ୍ତା କମ କମ ରେଞ୍ଜ ରେ ଯୁଡ଼ା ଯୁଡ଼ା ବହୁତ ସାରା ଆସି ଆସି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସୁମିତ ଭାଇଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ପୁରା ଟୋଟାଲ ବିହାଘରିଆ କଲେକ୍ସନ ମାନେ ଦେଖାମା। ଦେଖୁନ୍, ଇଟା ସବୁ ବାଛା ବାଛା ହେଇକି ରଖା ହେଇଛେ। ବାକି ତ ଏନ୍ତା ଘରେ ବହୁତ ଟେ ଭେରାଇଟି ମାନେ ଅଛେ। ମତଲବ ଜହ ଜହ ଦାମର ବି ନେବେ ବେଲେ, ଦେଖୁନ୍, ଏନ୍ତା କଟନ ପାଟ ମାନେ ବି ନେବେ ବେଲେ, ଆର କେ ଭେରାଇଟି ମାନେ ବହୁତ ଟେ ଅଛେ। ଏଟା ଅରିଜିନାଲ ପାଟ ଇନୁ ଅଧା ଅଛେ, ଭିତର ସାଇଡ ରେ ଷ୍ଟାଣ୍ଡାର୍ଡ ଡରି, କଟନ ପାଟ, ମିକ୍ସ ପାଟ, ଅରିଜିନାଲ ପାଟ, ସବୁ ଭେରାଇଟି ରଖା ହେଇଛେ। ଆଜି କମ ଦାମ ନୁ ଷ୍ଟାର୍ଟ କରମା, ଏନ୍ତା ବିହାଘରିଆ ଆଇଟମ ମାନେ, ଏଟା ବେଶୀ କରି ମାଙ୍ଗସନ୍, ଏଥିରେ କମ ଦାମ ନୁ ଷ୍ଟାର୍ଟ କରମା। ବାକି ଆପଣ ଉଚା ରେଟ ବି ନେବେ ବେଲେ ଘରକେ ଭିଜିଟ କରବେ ବେଲେ ସବୁ ଭେରାଇଟି ଜାନି ପାରବେ। ବେଲେ ଆଜି କେତେ ରୁ ଏଟା ଷ୍ଟାର୍ଟ କରିଦେମା? ଏଟା 700 ଟଙ୍କାରୁ ଷ୍ଟାର୍ଟ କରମା। ଆଉ ଷ୍ଟାର୍ଟ କରାର ପହଲା ନୁ ଆମର ଆଡ୍ରେସ ଟା ହଉଛେ ସମ୍ବଲପୁର, ନିୟର ସମଲେଶ୍ୱରୀ ମନ୍ଦିର। ସମଲେଶ୍ୱରୀ ମନ୍ଦିରରୁ 100 ମିଟର ଆଗକେ ଆସଲେ ବଡ ବଜାର ଛକ ପଡବା। ବଡ ବଜାର ଛକ ନୁ କୁଷ୍ଟାପଡା ଗଲି ଅଛେ, କୁଷ୍ଟାପଡା ଗଲି ଭିତରେ ଢୁକଲେ ସୁମିତ ମେହେର ବୋର୍ଡ ମରା ହେଇଛେ। ଏଟା ଆମର ପ୍ରପର ଆଡ୍ରେସ ହେ। ଆପଣ ବହୁତ ଜଣ ଆଡ୍ରେସ ନାଇଁ ଜାନବାର ବୋଲେ ପଚରଉଛନ୍, ହେଥିଲାଗି ଆଡ୍ରେସ ଟା ହେଟା। ଆଉ ଗୋଟେ କଥା, ଯେନ୍ ଶାଢୀର ଆପଣ ସ୍କ୍ରିନଶଟ ମାରି ଦେବେ, ତାରି ଫଟୋ ପଠେଇମା। 3ରୁ 4, 4ରୁ 5 ଭିତରେ କହିବେ ବେଲେ ଆମର ପାଖେ ଫଟୋ ଆଭେଲେବଲ ନାଇଁ ରହେ। ଆଉ ଏଛେନ୍ ଟିକେ ବିହା ଲଗନ ବି ଚାଲଲାନ ବେଲେ ଭିଡ ଭାଡ଼ କମ ବି ହେସି, ବେଲେ ଆମେ ଫଟୋ ଟିକେ ସୁବିଧା ଦେଇ ନାଇଁ ପାରବା। ବାକି ଘରକେ ଆସିଲେ ଫୁଲ କଲେକ୍ସନ ମିଲିଯିବା। ଆଉ ଅନଲାଇନ ଅର୍ଡର କରଲେ ଟିକ୍ ମାରି କରି ଡାଇରେକ୍ଟ ଅର୍ଡର ଦେଇ ପାରନ୍। ଆପଣଙ୍କୁ ଫଟୋ ମାଗବାର ବି ନାଇଁ ପଡେ। ଏଟା ଦେଖୁନ୍, ପହଲା କଲେକ୍ସନ 700 ଟଙ୍କାର। ଏଟା 700ରେ। ଏଟା ତାର ଆଁଚଲ ଆସି। ଦେଖୁନ୍। ଏଟା ତାର ଫୁଲ ଫୁଲ ବଡିଟା। ହଁ, ଇତାର କଲର ଅପସନ୍ସ କହିବେ ବେଲେ ମିଲିଯିବା। ହଁ। ଇତାର କଲର ଅପସନ୍ସ ମାନେ ଚାରଟା ପାଞ୍ଚଟା କଲର ଆସି। ଏଟା 700 ଟଙ୍କାରେ। ଆପଣଙ୍କୁ ଏନ୍ତା ଖୁଲା ଫଟୋ ଗୁଟେ ମିଲିଯିବା। ହଁ। ଖୁଲା ହେଇକରି ତାର ବାଦ କଲର ଅପସନ୍ସ ଏନ୍ତା ଫୋଲ୍ଡିଂ ଥିବା ଶାଢୀଟା। ଏନ୍ତା କଲର ଅପସନ୍ସ ମାନେ ଆମେ ପଠେଇଦେମୁ। ଯେନ୍ କଲର କହିବେ ସେମ୍ ଶାଢୀ ରହେସି, ସେମ୍ ଡିଜାଇନ, ସେମ୍ ସବୁ ରହେସି। ଯେନ୍ କଲର କହିବେ ସେ କଲର ମିଲିଯିବା। ଆପଣଙ୍କୁ ଖୁଲି କରି ଦେଖେଇ ନାଇଁ ପାରବୁ ଆମେ। ଗୁଟେ ପିସ୍ ଦେଖାମୁ ଯେନ୍ଟା ଖୁଲି କରି ବି 1000 ଟଙ୍କାର। ଏଟା 1000 ଟଙ୍କାରେ। ଏଟା ଖୁଲି କରି ଦେଖେଇ ଦଉଛୁ ଯେନ୍ତା। ଏନ୍ତା ହି ସେମ୍ ଆସ ସବୁ କଲର। ଖାଲି କଲର ଅପସନ ଆସି ଯାଉଛି ନା? ହଁ। ଆଉ ଡିଜାଇନଟା ସେମ୍ ରହୁଛି। ହଁ, ସେମ୍ ରହୁଛି। ଏଟା ତାର ଆଁଚଲ। ଏଟା ହଉଛି ଫୁଲ ବଡିଟା। ଫୁଲ ବଡି ଏନ୍ତା ବଡି ଆସେ। ଏଟା ଏମ୍ବ୍ରଏଡରୀ ୱାର୍କ ଉପରେ ଆସି ଯାଉଛି। ଏଟାର ବି କଲର ଅପସନ୍ସ ମାନେ ମିଲିଯିବା। ଏଟା 1000 ଟଙ୍କା। ଏଟା ଗୋଟେ ଦେଖୁନ୍, ସପ୍ଟା ବୁଟିରେ। ଆଉ ଏଟା? ଏଟା ତାର ଆଁଚଲ। ଆଁଚଲ ବ୍ଲାକ୍ କଲର ରେ ଅଛି। ବ୍ଲାକ୍ କଲର ଆଁଚଲ ହେବ। ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି। ଏଟାର ବି କଲର ଅପସନ ମିଲିଯିବା ନା? ଏଟାର ବି କଲର ଅପସନ୍ସ ମାନେ ମିଲିଯିବା। ସବକର ବଣ୍ଡଲ ବଣ୍ଡଲ ଥିସି, 10-10 ପିସ୍ ର ବଣ୍ଡଲ ଆସି। 10ଟା ବଣ୍ଡଲ ରେ ପାଞ୍ଚଟା ଛଅଟା କଲର ସିଓର ଥିସି। ଏଟା ଆପଣଙ୍କୁ ମିଲିଯିବା। ଏଟା 1000 ଟଙ୍କା। ଏଟା ଗୋଟେ ଦେଖୁନ୍ ନୂଆ ଡିଜାଇନ, 1200 ଟଙ୍କା। ଗୋଲ୍ଡେନ କଲର ରେ, ଗୋଲ୍ଡେନ ୟେଲୋ ରେ। ଦେଖୁନ୍, ଏଟା ତାର ଆଁଚଲ। ଆଉ ଏଟା? ଏଟା ଦେଖିବେ ବେଲେ ଫୁଲ ବଡି। ଫୁଲ ବଡି। ଆଉ ଏଟା ସାଇନିଂ ବର୍ଡର ଅଛି। ହଁ। ଆଉ ଏଟା ପଡ଼ିଯିବା 1200 ଟଙ୍କା। 1200 ଟଙ୍କାରେ ଆପଣମାନଙ୍କୁ ଏଟା ମିଲି ଯାଉଛି, ଦେଖୁନ୍। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଆସିଗଲା। ଏଟା ଆସବା ଗୋଟେ, ଏଟା ବି 1200 ଟଙ୍କା। ଏଟା ବି 1200 ଟଙ୍କାରେ। ହଁ, ଆଉ ଦେଖୁନ୍। ଏଟା ତାର ଆଁଚଲ ଏନ୍ତା ଆସବା। ଆଉ ଏଟା ଫୁଲ ବଡିଟା। ଫୁଲ ବଡି ଦେଖିବେ ବେଲେ ଫୁଲ ବଡି ସାରା ଏନ୍ତା ରହବା। ଏନ୍ତା ୱାର୍କ ଟିକେ ଟିକେ, ହଁ, ଇ ଡିଜାଇନ ବି ଆସି, ଇ ଡିଜାଇନ ବି ଆସି, ସବଟା। ଏଇଟା ଆପଣଙ୍କୁ ପଡ଼ିଯିବା 1200 ଟଙ୍କା। 1200 ଟଙ୍କାରେ। ଏଟାର ବି କଲର ଭେରାଇଟି ମାନେ ଆଭେଲେବଲ ରହେସି। ତାର ବାଦ ଆପଣ ମାଛ ଧଡ଼ି ଆଉ ଫୁଲ ଧଡ଼ିରେ ଟିକେ କନଫ୍ୟୁଜ ଥିସନ୍। ଏଟା ହେ ଫୁଲ ଧଡ଼ି। ଦେଖୁନ୍, ଏଟା ଫୁଲ ବର୍ଡର ରେ ଆସି ଯାଉଛି। ଫୁଲ ଧଡ଼ି ଦେଖି ଦଉଛେ ଖୁଲି କରି। ଦେଖୁନ୍। ଏତାର ଆଁଚଲଟା ଦେଖୁନ୍, ଏଟା ସେମ୍ କଲର ଥିସି ନା? ସେମ୍, ଏତାର ସେମ୍ ଆଁଚଲ ଆସି। ଏଟା ବ୍ଲାଉଜ ପିସ୍ ଆସି ଦେଖୁନ୍। ବ୍ଲାଉଜ ପିସ୍ ବି ଆସି ଯାଉଛି। ଏଟା ବ୍ଲାଉଜ ପିସ୍ ହେ। ଏଟା ଦେଖିଲେ ଆପଣ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ବି ଦେଖି ଦଉଛେ। ଫୁଲ ବଡି। ଆପଣ କଲର ଭେରିଏଣ୍ଟ ମାଗବେ ବେଲେ ଦେଖୁନ୍। ଏ କଲର ଅପସନ ରେ ଆସି ଯାଉଛି। ଦୁଇ, ତିନ୍, ଆଉ ଗୋଟେ ଚାରଟା। ଏଟା ଚାରଟା କଲର ଆପଣଙ୍କୁ ମିଲିଯିବା। ଆଉ ପ୍ରାଇସ୍ କାଣା ରହୁଛି? ଏଟା 1300। 1300 ଟଙ୍କାରେ। ଏଥି ମାଛ ଧଡ଼ି ନାଇଁ ରହେ। ଆଉ ଗୋଟେ ଦେଖି ଦଉଛେ ଆପଣଙ୍କୁ ମାଛ ଧଡ଼ି ବାଲା। ଆଉ ଗୋଟେ ମାଛ ବର୍ଡର ରେ ଦେଖିଦେମା, ସେଟା ଫୁଲ ବର୍ଡର ରେ ଥିଲା। ହଁ, ସେମ୍ ଆସି। ଏଟା ଖାଲି ମାଛ ବଲ। ଏଟା ବର୍ଡର ରେ ମାଛ ଥିସି। ମାଛ ଲାଗି ଏଟା 1400 ଟଙ୍କା। ତାର ବି କଲର ଭେରାଇଟି ଦେଖୁନ୍। ଏକ, ଦୁଇ, ଆଉ ଗୋଟେ ଏଟା ତିନ୍, ଆଉ ଏଟା ଚାର୍। ଆଉ ଚାର୍। ଚାରଟା କଲର, ଚାର୍ ଚାରଟା କଲର ତାର ଆସି, ତାର ଆଉ କଲର ନା ଆସେ। ତାର ବାଦ ଏଟା ଗୋଟେ ଦେଖୁନ୍ ଭେରାଇଟି। ଏଟା ଗୋଟେ ଦେଖୁନ୍। ଏଟା ସେ ଚଉଡ଼ା ବର୍ଡର ଉପରେ। ହଁ। ମାଛ ବର୍ଡର ଅଛି। ଦେଖୁନ୍। ଏଟା ସବଟା କାମ ଅଛି ନା? ଛୋଟ ଛୋଟ। ଏଟା ହଉଛି ଆଁଚଲଟା ଦେଖୁନ୍। ତାର ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍ ଏଟା। ଆଉ ତାର ଫୁଲ ବଡିଟା ଦେଖୁନ୍, ଏଟା ଆସବା ଫୁଲ ବଡି। ଆଉ ତାର କଲର ଚାରଟା ଆସବା, ଦେଖୁନ୍। କଲର ଚାରଟା ଆସି ଯାଉଛି। ତିନଟା କଲର। ତିନଟା କଲର। ହଁ, ଆଉ ଦେଖୁନ୍। ତିନିଟା କଲର ଆସବା। ଆଉ ଏଇଟା ଆପଣଙ୍କୁ ପଡିବ 1600 ଟଙ୍କା। 1600 ଟଙ୍କାରେ ଏଇଟା ଆସି ଯାଉଛେ। 1750। 1750। ଦେଖୁନ୍। ଦେଖୁନ୍, ଏଇଟା 1750। ତାର କଲର ମାନେ ବହୁତ ଜଣ ମାଙ୍ଗସନ୍। ଖୁଲି ଖୁଲି ଦେଖେଇ ଦଉଛେ, ଦେଖୁନ୍ କଲର ମାନେ। ଆଉ ଇ ଟାଇପ ରେ ବି ବହୁତ ଚାଲୁଛେ ନାଇଁ କି? ହଁ, ଏଇଟା ଇ ଟାଇପ ର ବହୁତ ଚାଲିଛେ, ଦେଖୁନ୍ କଲର ମାନେ। ଦେଖୁନ୍, କେତେ ସାରା କଲର ବି ଆସି ଯାଉଛେ, ଆଉ ବି ଚାରଟା ପାଞ୍ଚଟା କଲର ମାନେ ଦେଖେଇ ଦଉଛୁ, ଆଉ ବି ମାଙ୍ଗବେ ବୋଇଲେ ଆପଣଙ୍କୁ କଲର ମାନେ ଏଇଟା ମିଳିଯିବା। ଏଇଟା 1750 ଟଙ୍କାର। 1750 ଟଙ୍କାରେ ଏଇଟା ଆସି ଯାଉଛେ। 1800 ଟଙ୍କାର। ଏଇଟା ଗୋଟେ ଦେଖୁନ୍, ମୟୂର ପୁଚ୍ଛ ଡିଜାଇନ ରେ। 1800। ଏଇଟା 1800 ଟଙ୍କା। ବର୍ଡର ବାଲା ଡିଜାଇନ ରେ ଅଛି ନା? ଏଇଟା ବର୍ଡର ବାଲା ଆସେ। ବିନା ବର୍ଡର ଥାନ ଟାଇପ ର ଆସେ। ଏଇଟା ବର୍ଡର ବାଲା ଦେଖୁନ୍। ଏଇଟା 1800 ଟଙ୍କା। ଏଇଟା 1800 ଟଙ୍କା। ଏଇଟା କଲର ଅପସନ, ଡିଜାଇନ ମାନେ ସବୁଥିରେ ଅଲଗା ଅଲଗା ରହୁଛି, ଦେଖୁନ୍। ଦେଖୁନ୍। ଏଇଟା ବି 1800 ଟଙ୍କାରେ ଆପଣଙ୍କୁ ମିଳି ଯାଉଛି। ଏ ସବୁ ଆସି 1800 ଟଙ୍କାରେ। ଏଇଟା ସବୁ 1800 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଭେରାଇଟି ଦେଖୁନ୍। ଏଇଟା ଗୋଟେ ଆସିଗଲା। ଦେଖୁନ୍, ଏଇଟା ବି 1800 ଟଙ୍କା ପଡବା। ଏଇଟା ହାଫ ହାଫ ରେ। ହଁ, ଏଇଟା ବି ପୁରା ଫୁଲ ଫଟୋ ଖୁଲି କରି ଗୋଟେ ଦିଆ ହେଇଯିବା। ତାର ବାଦ କଲର ଅପସନ୍ସ ମାଗବେ ହେଲେ ଆପଣଙ୍କୁ ଏନ୍ତା ମିଳିଯିବା। ଦେଖୁନ୍। ଦେଖୁନ୍, ଏଇଟା କଲର ଅପସନ ଦେଖିଦଉନ୍, ଆଉ ତାପରେ ଗୋଟେ ଖୁଲିକି ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲୁ ହ୍ୱାଇଟ କଲର ରେ, ତଲେ ହ୍ୱାଇଟ କଲର ରହୁଛେ, ଉପର କଲର ଟା ଦେଖୁନ୍ ଚେଞ୍ଜ ହଉଛେ, ଆର ଡିଜାଇନ ମାନେ ସବୁଥି ସେମ ରହୁଛେ। ହଁ, ଆଉ ଦେଖୁନ୍। ଏଇଟା ଗୋଟେ ଗ୍ରୀନ କଲର ରେ ଆସିଗଲା, ଦେଖୁନ୍, ଗ୍ରୀନ ହ୍ୱାଇଟ କଲର ରେ। ଏଇଟା ପୂଜା ପାଠ ଲାଗି ବହୁତ ବଢିଆ ଅଛି ଏଇ ଶାଢୀଟା। ନର୍ମାଲ ୟୁଜ କରଲେ ବି ଆରାମ ସେ ବହୁତ ବଢିଆ ରହେବା ଦିଆ କରା ଲାଗି। ଏଇଟା 1800 ଟଙ୍କା ଲେଖା ପଡସି। ହଁ। ଏଟାର କଲର ଚାରଟା କଲର ଅଛି, ଚାରଟା ବେଲେ ଆଉ କଲର ଆସି, ଲେକିନ୍ ଚାରଟା କଲର ଏଟା ଦେଖେଇ ଦେଇଛୁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 1800 ଟଙ୍କା। ଏଇଟା ବି। ଏଇଟା ବି 1800। ଏଇଟା ବି 1800 ଟଙ୍କାର। ଦେଖୁନ୍। ଏଇଟା ତଳ ଧଡ଼ି ସପ୍ଟା କଲେକ୍ସନ। ହଁ। ଏଇଟା ଧଡ଼ିରେ ସପ୍ଟା ଆସି। ଦେଖୁନ୍, ଧଡ଼ିରେ ସପ୍ଟା କଲେକ୍ସନ। ଯେନ୍ଟା ନେବେ 1800 ଟଙ୍କା, ଦେଖୁନ୍। ଏଇଟା ଯେନ୍ଟା ନେବେ 1800 ଟଙ୍କା ପଡବା, ଦେଖୁନ୍। ଏଇଟା ବ୍ଲାକ୍ କଲର ଆସି ଯାଉଛି ବର୍ଡର ମାନକେ, ଆଉ ଏଇଟା ଦେଖୁନ୍, ଇ କଲର ବ୍ଲାକ୍ କଲର ବି ଆସି, ଏନ୍ତା ମେରୁନ୍ କଲର ବି ଆସି, ଲାଲ କଲର ବି ଆସି। ଏ ସବୁଟା କଲେକ୍ସନ 1800 ଟଙ୍କାରେ ଆପଣଙ୍କୁ ମିଳିଯିବା। 1800 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ପ୍ଲେନ୍ ଥିସି ବଡି, ଏଟାର ଆଞ୍ଚଲ ବି ଥିସି। ହଁ, ଏଇଟା ଆସିଗଲା କମ୍ପ୍ୟୁଟର ଡିଜାଇନ ରେ। ଦେଖୁନ୍, ଇତାର ବି କଲର ଅପସନ କେତେଟେ ଆସି ଯାଇସି। ଏତାର ବି ବହୁତ କଲର ଆସି, ଦେଖୁନ୍। ଯେନ୍ଟା ବି ଭଲ ଲାଗୁଛେ, ଟିକ୍ ଚିହ୍ନଟି ମାରିବେ ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆଉ ମିଳିଯିବା ଆଉ ଆପଣ ମାନେ ବୁକିଂ ବି କରିପାରିବେ। ବୁକିଂ ବି ଡାଇରେକ୍ଟ କରିପାରିବେ। ତ କଲର ଅପସନ୍ସ ମାନେ ମିଳିଯିବା, ସେମ୍ କଲର ଥିସି ଏଇଟା। ଏଇଟା ବି ଆପଣଙ୍କୁ 1900 ଟଙ୍କା ପଡବା। Scenery design. ଏଇଟା ଆସିଗଲା ସିନେରୀ ଡିଜାଇନ। ଦେଖୁନ୍। ଆଉ ଏଇଟା ଦେଖୁନ୍, କେତେଥିରେ ମୟୂର ରହୁଛେ, କେତେଥିରେ ହାତୀ ରହିସି। ଆଉ ଏତାର ତଲ ଡିଜାଇନଟା ଟିକେ ଟିକେ ଚେଞ୍ଜ ହେଇସି, ନାହେଲେ ଦେଖୁନ୍ ସେମ୍ ପ୍ରାୟ ରହିସି। ଏତାର ବି କଲର ଅପସନ୍ସ ମାନେ ଦେଖୁନ୍। ଏନ୍ତା କଲର ଅପସନ୍ସ ମାନେ ଆସି ଖାଲି, ଏତାର ଅଲଗା ଅଲଗା ଡିଜାଇନ ଆସେ। ଏଇଟା 2000 ଟଙ୍କା ପଡବା। ଏଇଟା 2000 ଟଙ୍କାରେ। ଏଇଟା ସିନେରୀ ଡିଜାଇନ କହେସନ୍। 2000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ ସପ୍ଟା ଡିଜାଇନ ରେ। ହଁ। ବଡିରେ ସପ୍ଟା ଅଛେ, ଆଉ ଏଇଟା ବର୍ଡର କାମ ବି ହେଇଛି ଦେଖୁନ୍। ହଁ। ଏଇଟା ହଉଛେ ଆଞ୍ଚଲ ଦେଖୁନ୍। ଆଞ୍ଚଲଟା। ଆଞ୍ଚଲ ଏନ୍ତା ରହେବା। ଏଠି ବ୍ଲାଉଜ ପିସ୍ କେନ୍ସିରେ ଆଭେଲେବଲ ନାଇଁ ରହେ। ଆଉ ଏଇଟା 2100 ଟଙ୍କା କଲେକ୍ସନ। 2100 ଟଙ୍କାରେ? ହଁ, ଏଇଟା 2100 ଟଙ୍କାରେ ଆପଣଙ୍କୁ ଆଉ ତାର କଲର ଅପସନ? କଲର ଅପସନ୍ସ ବି ମିଲିଯିବା ଏଟା। ମିଲିଯିବା। ତାର ବାଦ ଦେଖୁନ୍ ଏଇଟା। ଏଇଟା ଗୋଟେ ଆସିଗଲା। କଲେକ୍ସନ ମାନେ ଦେଖୁନ୍, ଏଟା ଖାଲି ଉପରୁ ଉପରୁ ଦେଖାମା ଏଛେନ୍। ଏଇଟା ଦେଖୁନ୍, ଏଇଟା 2500 ଟଙ୍କା। 2500, ଦେଖୁନ୍। ଆଉ ଏଇଟା ଯୁଡ଼ା ଯୁଡ଼ା ମିଲିଯିବା? ଏଇଟା ଯୁଡ଼ା ଯୁଡ଼ା ବି ମିଲିଯିବା, ସିଙ୍ଗଲ ନେବେ ସିଙ୍ଗଲ ବି ମିଲିଯିବା। ଏଇଟା 2500 ଟଙ୍କାର କଲେକ୍ସନ ଦେଖୁନ୍। 2500 ରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ରେଡ୍ ଲାଇଟ୍ କଲର କମ୍ବିନେସନ। ଏଇଟା ବି 2500 ଟଙ୍କାରେ ଦେଖୁନ୍। 2500 ଟଙ୍କା। ହଁ। ଆଉ ଏଇଟା ଆଞ୍ଚଲର ଫଟୋ ମାଗଲେ ବି ମିଲିଯିବା? ଆଞ୍ଚଲର ଫଟୋ ମାଗଲେ ମିଲିଯିବା, କି ଆଞ୍ଚଲଟା ଆମେ କ୍ଲିକ୍ କରି ତୁରନ୍ତ, ଟିକେ ଟାଇମ ଲାଗସି ଦେବାର ଲାଗି, ଲେକିନ୍ ଦେଇଦେମା ତୁରନ୍ତ। ଏଇଟା ଦେଖୁନ୍। ଏଇଟା ଗୋଟେ ମସ୍ତ। 2900। 2900। ଏଇଟା ଡାଇରେକ୍ଟ ବି ଆପଣ ଅର୍ଡର କରିପାରବେ। ଆଞ୍ଚଲ ଦେଖୁନ୍ ଏନ୍ତା ରହେସି। ଦେଖୁନ୍। ଟିକେ ସାନ ଆଞ୍ଚଲ ଥିସି। ଆଉ ଦେଖୁନ୍, ଏତକି ଆଞ୍ଚଲ ଥିସି, ଖୁଲି କରି ଗୁଟେ ଦେଖେଇ ଦଉଛେ, ଜାନି ପାରବେ। ଏଇଟା ଦେଖୁନ୍, ଫୁଲ ଏଇଟା ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଏନ୍ତା ବଡି ଆସି। ହଁ। ଦେଖୁନ୍। ଏଇଟା ଦେଖୁନ୍। ସବୁଟା ଖୁଲି ଖୁଲି ଦେଖାମା ମାନେ ବହୁତ ଟାଇମ ଲାଗିଯିବା ବୋଲି ଏନ୍ତା ଦେଖେଇ ଦଉଛେ। ଏଇଟା ଗୋଟେ। ଏଇଟା ବି 2600 ଟଙ୍କା ଦେଖୁନ୍। ଏଇଟା ବି 2600 ଟଙ୍କାରେ। ଏଇଟା ସବୁ 3000 ଭିତରର କଲେକ୍ସନ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ। ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ। ଏଇଟା ବି 2600 ଟଙ୍କା। 2600। ଆଉ ବ୍ଲାଉଜ ପିସ୍ ଏକ୍ସଟ୍ରା କହିଲେ ଆପଣଙ୍କୁ ମିଲିଯିବା। ମିଲିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 2700 ଟଙ୍କା କଲେକ୍ସନ। 2700 ଟଙ୍କାରେ। ହଁ। ପିଙ୍କ କଲର 2700। ଏଇଟା ଗୋଟେ ଦେଖୁନ୍, ବ୍ଲୁ କଲର ରେ। 3D pattern ରେ। ହଁ, ଏଇଟା ବି 2600 ଟଙ୍କାରେ। 2600 ଟଙ୍କାରେ। ଦେଖୁନ୍। ଏନ୍ତା କମ କମ ରେଞ୍ଜ ରେ ଯୁଡ଼ା ଯୁଡ଼ା ବହୁତ ସାରା ଆସି ଆସି। ଏଇଟା ବି 2700 ଟଙ୍କା ଦେଖୁନ୍। 2700 ଟଙ୍କାରେ। ଆଉ ଏନ୍ତା ଟାଇପ ରେ ବହୁତ ଜଣ କହୁଥିଲେ କି ଯୁଡ଼ା ଯୁଡ଼ା ଆନୁନ୍ ବୋଲି, କମ କମ ପ୍ରାଇସ୍ ଉପରେ ଏଇଟା ଆସିଯାଇଛି। ଏଇଟା ବି 2700 ଟଙ୍କା। 2700 ଟଙ୍କାରେ। ହେଲା ରେଡ୍ କଲର ଆଉ ଗ୍ରୀନ କଲର କମ୍ବିନେସନ ରେ ଘର ଡିଜାଇନ ଉପରେ। 2700 ଟଙ୍କା। 2700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା। ଦେଖୁନ୍। ଏଟାର ପ୍ରାଇସ୍ ଟା? ଏଇଟା ବି 2700 ଟଙ୍କା। 2700 ଟଙ୍କାରେ। ଏଟା 2700, 2800, 2900, 3000 ଟଙ୍କାର କଲେକ୍ସନ ମାନେ ବହୁତେ ଭରପୁର ଅଛି ଆମର ପାଖେ। ଏଇଟା ଦେଖୁନ୍, ତଲ ଉପର ହରିଣ ଥିବା, ଆଉ ଏଇଟା 3D pattern ରେ ଦେଖୁନ୍। ମାତ୍ର 2800 ଟଙ୍କାରେ। 2800 ଟଙ୍କାରେ। ଏଇ କଲେକ୍ସନ ମାନେ, ଏନ୍ତା କଲେକ୍ସନ ସରି ବି ଯାଇଥିବା ନା, ଆପଣ ଘରକେ ଆସବେ ହେଲେ ଆହୁରି କଲେକ୍ସନ ଅଛି ତାର। ଏତାର ଆଉ ଡିଜାଇନ ମାନେ, ଆଉ ଭେରାଇଟି ମାନେ ବହୁତଟେ ଅଛି। ଆପଣଙ୍କୁ ହେନ୍ତି ଟେନସନ ହେବାର ନାଇଁ ନ କି ସରିଯିବା କଲେକ୍ସନ, ଏଇଟା ନାଇଁ। ଭରପୁର କଲେକ୍ସନ ଅଛି। ଏଇଟା ଆମେ ବସ୍ ଖାଲି ଉପରୁ ଉପରୁ ଯେନ୍ଟା ଦେଖାବାର କଥା ଏଟା ଦେଖିଦେସୁଁ କି ଏନ୍ତା ଏନ୍ତା କଲେକ୍ସନ ମାନେ ଅଛେ ବୋଲି। ଘରକେ ଆସବେ ବୋଲେ ଏନ୍ତା କଲେକ୍ସନ ମାନେ ଅଲଗା କଲର, ଅଲଗା ଭେରାଇଟି ମାନେ ପାଇଯିବେ ଆପଣ। ଏଇଟା ପ୍ରାଇସ୍? ଏଇଟା 2800 ଟଙ୍କା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ପିଙ୍କ କଲର। ଏଇଟା ଗୁଟେ ପିଙ୍କ କଲରରେ ଆସିଗଲା, ଦେଖୁନ୍। ଏଇଟା ବି 2800 ଟଙ୍କା। ଏଇଟା ବି 2800 ଟଙ୍କା। ଏଇଟା ମେଜେଣ୍ଟା ପିଙ୍କ ହେ, ଏଇଟା ପିଙ୍କ କଲର ଦେଖୁନ୍। ଦୁଇଟା କଲର ଆସି ଯାଉଛେ। ଏଇଟା ଯୁଡେ କଲର ଅଛେ, ଯେନ୍ଟା କି 2800 ଟଙ୍କା ପଡବା। ଦେଖୁନ୍, ଲୋ ପ୍ରାଇସ୍ ରେ ବି ପୁରା ବେଷ୍ଟ ବେଷ୍ଟ କଲେକ୍ସନ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, 2900 ଟଙ୍କା ପଡବା। 2900, 3D pattern ରେ। 3D pattern ରେ 2900। ଏଇଟା ଗୋଟେ ଦେଖୁନ୍, ସାଇନିଂ ପ୍ୟାଟର୍ନ ରେ। ଏଇଟା ଗୋଟେ ଏଇଟା ମାତ୍ର ଦୁଇ ପିସ୍ ଅଛେ, ବହୁତ ଜଲଦି ବିକି ଯିବା ଜାନିଛେ। ଏଇଟା 2800 ଟଙ୍କା ପଡବା। 2800 ଟଙ୍କାରେ। ହଁ, 2800। ଦେଖୁନ୍, ଇ କଲର କମ୍ବିନେସନ ହେଲା ହାଇ ପ୍ରାଇସ୍ ରେ ଦିଏ ନା। ହଁ, ଦେଖୁନ୍, 3D pattern. ଏଟାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ରହବା, ଦୁଇକର ପ୍ରାଇସ୍ ବତେଇ ଦଉଛେ ସାଙ୍ଗେ। ଦୁଇକର ପ୍ରାଇସ୍ ରହବା ଆପଣଙ୍କର 2900 ଟଙ୍କା। 2900 ଟଙ୍କା। ଫୁଲ ପ୍ଲେନ୍ ବାଲା 3D pattern ହେ। ଏଥି ବର୍ଡର, ହରିଣ ବର୍ଡର ରେ 3D ଦିଆ ହେଇଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଟାର ପହଲା କଫି କଲର ରେ ଆସୁଥିଲା, ୟେଲୋ ସାଙ୍ଗେ କଫି। ଏଛେନ୍ ୟେଲୋ ସାଙ୍ଗେ ବ୍ଲୁ ର ଟଚ୍ ଅପ୍ ଦେଇଛେ। ମାତ୍ର 3000 ଟଙ୍କା। 3000 ଟଙ୍କାରେ। ହଁ। ଏନ୍ତା ଡବଲ ଧଡ଼ି ବି ନେବେ ବେଲେ ଦେଖୁନ୍, ଏନ୍ତା ଡବଲ ଧଡ଼ି ମାନେ ବି ନେବେ ବେଲେ ଦେଖୁନ୍। କୋଣାର୍କ ପ୍ୟାଟର୍ନ, ଏଇଟା 3000 ଟଙ୍କା ପଡବା। 3000 ଟଙ୍କାରେ। 3000, ଇତାର ଅଲଗା ଅଲଗା ଭେରାଇଟିର ବି ଡବଲ ଧଡ଼ି ଆସିଯିବା। ଘରକେ ଆସିଲେ ପୁରା ଦେଖି ପାରବେ। ଦେଖି ପାରବେ। ଆଉ ବିହାଘରିଆ ଲାଗି ବି ଆପଣ ମାନେ ଯଦି ଭିଜିଟ କରୁଛନ୍ ତ ପୁରା ବେଷ୍ଟ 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 ଯୁଡ଼ା ଯୁଡ଼ା କଲେକ୍ସନ ମାନେ ପାଇଯିବା। ଏଇଟା ଗୋଟେ ଦେଖୁନ୍, 3000 ଟଙ୍କାରେ। ଏଇଟା 3000 ଟଙ୍କାରେ। 4000 ଟଙ୍କା ବାଲା କଲେକ୍ସନ ହେ। ବ୍ଲାଉଜ ପିସ୍ ଗୋଟେ ଦେଲେ 4000 ହେଇଯିବା। 3000 ଟଙ୍କା ପଡବା। ଏଇଟା ବି ମାତ୍ର ଦୁଇ ପିସ୍ ଅଛେ। ଏଇଟା ଦେଖୁନ୍। ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍, କାହିଁକି କି ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଲା ଦେଖୁନ୍। ଏତାର ଆପଣଙ୍କୁ ତିନିଟା କଲର ଦେଖେଇ ଦଉଛେ। କଲର ଅପସନ ରେ ଆସି ଯାଉଛେ। ଏତାର ଆଉ ଗୋଟେ ଯୋଉଟା ରେଡ୍ କଲର ବି ଆସେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଇ କଲର କମ୍ବିନେସନ ର ତ ଡିମାଣ୍ଡ ବହୁତ ଅଛେ। ହଁ, ଏଇଟା 3000 ଟଙ୍କା ପଡବା। ଦେଖୁନ୍। 3000 ଟଙ୍କା, ଯେନ୍ଟା ନେଲେ। ଯେନ୍ଟା ନେଲେ 3000 ଟଙ୍କା ପଡବା। ତାର ବାଦ ଆସିଗଲା ଏଇଟା ଗୋଟେ। ଏଇଟା ଦେଖୁନ୍, ପରଭା ଡିଜାଇନ। ଡବଲ ଧଡ଼ିର ପରଭା ବି ଆସି, ଏଇଟା ସିଙ୍ଗଲ ଧଡ଼ିର ପରଭା ବି ଆସି। ଏଇଟା 3200 ଟଙ୍କା ପଡବା। ଏଇଟା ଅଛେ ସପ୍ଟା ଡିଜାଇନ ରେ। ସପ୍ଟା ଡିଜାଇନ ଅଛେ, ସପ୍ଟା ପ୍ଲସ ମୟୂର। ଏଇଟା ବି 3200 ଟଙ୍କା। ଏଥି ବ୍ଲାଉଜ ପିସ୍ ସ୍ୱାପ ଆଭେଲେବଲ ନାଇଁ ରହେ। ସେନ୍ ଥାନ ଶାଢ଼ୀ ମାନେ ଦେଖମା, କଲେକ୍ସନ ଅଛେ, ଦେଖୁନ୍। ଏଇଟା ଦେଖୁନ୍, ମନ୍ଦିର ଡିଜାଇନ ରେ ଅଛି ନା? କୋଣାର୍କ ମନ୍ଦିର, ଏଇଟା ଆଞ୍ଚଲ ହେ। ଏଇଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଥି ସବୁଥି ବ୍ଲାଉଜ ପିସ୍ ଆଭେଲେବଲ ରହିସି। ଏଇଟା ମାତ୍ର 4000, ସରି, 3500 ଟଙ୍କା ପଡବା। 3500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ସାଇନିଂ କଲର ରେ ଆସି ଯାଉଛି। ଏଇଟା ସବୁ ଥାନ ଶାଢ଼ୀ। ଏଇଟା ଆପଣଙ୍କୁ ପଡିଯିବା 4200 ଟଙ୍କା। 4200 ଟଙ୍କାରେ। ସାଇନିଂ କଲେକ୍ସନ ମାନେ ଦେଖୁନ୍। ଯାହାକେ ଥାନ କଲେକ୍ସନ ଦରକାର, ଟିକେ ଜଲଦି ଜଲଦି ବୁକିଂ କରୁନ୍। ସବୁ ସିଙ୍ଗଲ ପିସ୍ ଅଛେ। ହଁ, ସିଙ୍ଗଲ ସିଙ୍ଗଲ ପିସ୍। ଏଇଟା ହାଫ ହାଫ କଲେକ୍ସନ ହେ। ଏଇଟା ଦେଖୁନ୍, ଏଇଟା ଆପଣଙ୍କୁ ପଡିବା 3500 ଟଙ୍କାରେ। 3500 ଟଙ୍କାରେ ଆସି ଯାଉଛେ। ସବୁ ଥାନ କଲେକ୍ସନ ମାନେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଲା, ଏଇଟା ବି ଥାନର। ଥାନ କଲେକ୍ସନ। ବାକି ବର୍ଡର ମିତାଲ ଡିଜାଇନ ଅଛି ନା? ବର୍ଡର କାମ ଦେଇଛେ। ଏଇଟା ତାର ଆଞ୍ଚଲ ବି ଏନ୍ତା ଦେବା ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ପଡା 3900 ଟଙ୍କା। 3900 ଟଙ୍କାରେ ଏଇଟା ଆସିଯିବା। ଡିପ୍ ବ୍ଲୁ କଲର ରେ ଅଛି। ଡିପ୍ ବ୍ଲୁ କଲର ପ୍ଲସ ଧଡ଼ି ଲେଖାନ୍ ଟାଇପ ଡିଜାଇନ ଦେଇଛେ। ଆଉ ରେଡ୍ କଲର କମ୍ବିନେସନ ଅଛି। ଏଇଟା ତାର ଫୁଲ ଏନ୍ତା ଆସବା ଦେଖୁନ୍। ଫୁଲ ବଡିଟା ଏଇଟା। ହଁ, ଆଉ ଏଇଟା ଆପଣଙ୍କୁ ପଡିବା 3500 ଟଙ୍କା। 3500 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ମେଜେଣ୍ଟା କଲର ଅଛି। ମେଜେଣ୍ଟା କଲର ରେ ଆସି ଯାଉଛି ଏଇଟା। ଆଉ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହବା 4000 ଟଙ୍କା ଦେଖୁନ୍। 4000 ଟଙ୍କାରେ ଆସିଯିବା। ଏ ସବୁ ବ୍ଲାଉଜ ପିସ୍ କଲେକ୍ସନ ମାନେ, ଆଞ୍ଚଲ ଫାଞ୍ଚଲ ସବୁ ରହିସି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସି ଯାଉଛି। ସ୍କାଏ ସାଙ୍ଗେ ରେଡ୍ ଆଞ୍ଚଲରେ। ଏଇଟା ଆପଣଙ୍କୁ ପଡବା 3600 ଟଙ୍କା। 3600 ଟଙ୍କାରେ। ଏଇଟା ଗୋଟେ ଆସିଗଲା। ରାମା ଗ୍ରୀନ ରେ ଅଛି। ଏଇଟା ତାର ଆଞ୍ଚଲ। ରେଡ୍ କଲର ରେ ଆଞ୍ଚଲଟା ଅଛି। ହଁ, ଏନ୍ତା ଆଞ୍ଚଲ ଦେବା। ଏଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ରହବା 3700 ଟଙ୍କାରେ। 3700 ଟଙ୍କାରେ। ଟେରାକୋଟା ଡିଜାଇନ ରେ ଛୋଟ ଛୋଟ କାମ ଅଛି। ଏଟା ଗୋଟେ ଅଛି। ଏଟା ଗୋଟେ। ଏଟା ଗୋଟେ ଟେରାକୋଟା ଡିଜାଇନ ର ଅଛି। ଦେଖୁନ୍, ଗୋଲ୍ଡେନ ୟେଲୋ କଲର ରେ, ଏଟା ପିଙ୍କ ଅଛି, ଏଟା ରେଡ୍ କଲର। ଏଟା ନେବେ ଆପଣ 3500 ଟଙ୍କା ପଡବା। ୟେଲୋ କଲର ନେବେ 3400 ଟଙ୍କା। 3400। ଏଟାର ବର୍ଡର କାମ ଲାଗି ଦେଖୁନ୍। ଫରକ ଏତ୍କି ଥିସି, ଏତ୍କିରେ 100 ଟଙ୍କା କମ ଥିସି, 100 ଟଙ୍କା ଜହ ଥିସି। ଫରକଟା ଦେଖୁନ୍। ଟେରାକୋଟାର ଦେଖୁନ୍। ଏଟା ଗୋଟେ ଟେରାକୋଟାର ଅଛି ଦେଖୁନ୍। ପିଙ୍କ କଲର ରେ। ଏଟା ଗୋଟେ ବହୁତ ବଢିଆ ଲାଗ୍ସି ପିନ୍ଧବାର୍ ଲାଗି। ଏଟା ଆପଣଙ୍କୁ ପଡିବା 3800 ଟଙ୍କାର କଲେକ୍ସନ ଦେଖୁନ୍। 3800 ଟଙ୍କା। 800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। କଫି କଲର ରେଡ୍ ଅଛି। ଆଉ ଏଇଟା ଆପଣଙ୍କୁ ପଡିଯିବା 3900 ଟଙ୍କାରେ। 3900 ଟଙ୍କାରେ ଏଇଟା ଆପଣଙ୍କୁ ମିଲି ଯାଉଛେ। ତାର ବ୍ଲାଉଜ ପିସ୍ କଲେକ୍ସନ ମାନେ କେତେଟା କିଛି ଦେଖାମା। କମ ଦାମର ବି ଅଛେ, ବେଶୀ ଦାମର ବି ଅଛେ। କମ ଦାମରେ ଯେନ୍ଟା ଅଛେ ବହୁତ କମ କମ ଅଛେ କ୍ୱାଣ୍ଟିଟିରେ। ବାକି 4000 ଉପରକେ ବ୍ଲାଉଜ ପିସ୍ ବାଲା କଲେକ୍ସନ ବହୁତଟେ ଅଛେ। ଆଉ ଯେନ୍ଟା ଅଛେ ଲିମିଟେଡ୍ ଆଇଛେ, ଲିମିଟେଡ୍ କଲେକ୍ସନ ବ୍ଲାଉଜ ପିସ୍ ବାଲା, ହେଟା ଆମେ ବେଶୀ କମ କ୍ୱାଣ୍ଟିଟିରେ ଦେଖି ଦଉଛୁଁ। ଏଟା ବ୍ଲାଉଜ ପିସ୍ କଲେକ୍ସନ ଦେଖୁନ୍। ଏଟା ତାର ଆଞ୍ଚଲ ହେ। ଏଇଟା ହଉଛି ଫୁଲ ବଡିଟା। ଏଟା ତାର ଫୁଲ ବଡି। ଦେଖୁନ୍। ଆଉ ଦେଖୁନ୍ ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ଆସି ଯାଉଛେ। ଏଟା ବ୍ଲାଉଜ ପିସ୍ କଲେକ୍ସନ। ଇ ଭେରାଇଟି ମାନେ ବେଶୀ ନା ରହେ, ଦେଖୁନ୍ ବତେଇ ଦଉଛେଁ, ବେଶୀ ନା ରହେ। ଭେରାଇଟି ମାନେ ବହୁତ କମ କମ ରହେସି। ଆଉ ଏଇଟା ଆପଣଙ୍କୁ ପଡବା, ଏଟାର ପ୍ରାଇସ୍ ଟା ହେବା 3300 ଟଙ୍କା। 3300 ଟଙ୍କାରେ। ଏଇଟା ତାର ବାଦ ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍। ପରବା ଡିଜାଇନ ଉପରେ ଅଛେ। ଏଇଟା ତାର ଆଁଚଲ ଏ। ଏଥିରେ ବ୍ଲାଉଜ ପିସ୍ ସବୁଥିରେ ଆସିଯିବା। ହଁ, ସବୁଥିରେ ବ୍ଲାଉଜ ପିସ୍ ଆସବା। ଏଇଟା ତାର ଫୁଲ ବଡି ଏ। ଏଇଟା ସାଇନିଂ କଲର ଦଉଛେ ନା ମଝିରେ? ଏଇଟା ତାର ବ୍ଲାଉଜ ପିସ୍ ଦେଖୁନ୍। ସବୁ ବ୍ଲାଉଜ ପିସ୍ କଲେକ୍ସନ ଏ। ଏଇଟା ଆପଣଙ୍କୁ ପଡବା 3400 ଟଙ୍କା। 3400 ଟଙ୍କାରେ। 3400 ଟଙ୍କା, 3400 ଟଙ୍କାରେ ଏଇଟା ଆପଣଙ୍କୁ ମିଳିଯିବା। ଦେଖୁନ୍, ଏଇଟା ଗୋଟେ ଆସିଲା ସପ୍ଟା ଡିଜାଇନ। ପହଲା ନୁ ବତେଇ ଦଉଛେ, ଭେରାଇଟିର ବେଶୀ ବେଶୀ ପିସ୍ ନାଇଁ ରହେ। ଗୋଟେ ଯୁଡେ ତିନି, ଚାର, ପାଞ୍ଚ ପିସ୍ ବାକି ରହେସି। ଆଉ ଦେଖୁନ୍। ଏଇଟା ହଉଛେ ଆଁଚଲଟା ଦେଖୁନ୍। ଆଉ ଦେଖୁନ୍, ଏଟା blouse piece collection. Blouse piece ଆସି ଯାଉଛେ। ଏଇଟା ଆପଣଙ୍କୁ 3500 ଟଙ୍କା ପଡବା। 3500 ଟଙ୍କାରେ। 3500 ଟଙ୍କାର କଲେକ୍ସନ ଏଇଟା। ଦେଖୁନ୍। ଆଉ ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ। ହ୍ୱାଟ୍ସଆପ୍ ନମ୍ବର ତ କଲିଂ ନମ୍ବର ସ୍କ୍ରିନରେ ଶୋ ହଉଛେ। ଏଇଟା ବ୍ଲାଉଜ ପିସ୍ କଲେକ୍ସନ ଏ। ଏଇଟା ବି ଆପଣଙ୍କୁ 3700 ଟଙ୍କା ପଡବା। 3700 ଟଙ୍କାରେ। ଏଇଟା ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ କଲେକ୍ସନ ଏ। ହଁ। 3D pattern ରେ। 3D pattern ଉପରେ ଅଛି। ଏଇଟା ବି ଆପଣଙ୍କୁ 3700 ଟଙ୍କା ପଡବା, ଦେଖୁନ୍। 3700 ଟଙ୍କାରେ। ସବୁ ବ୍ଲାଉଜ ପିସ୍ କଲେକ୍ସନ ନା, ଏଠି ପାଟ ଧଡ଼ି ଦେଇଛି ଦେଖୁନ୍। ସାଇନିଂ ବୋର୍ଡର ପୁରା ଆସୁଛି ନା? ଦେଇଛି ଏଇଟା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଦେଖୁନ୍। ଏଇଟା ଅଛି, ଏଇଟା ଶଙ୍ଖ ପଦ୍ମରେ ଆସି ଯାଉଛି। ଏଇଟା ଆଁଚଲ ତାର। ଏଇଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏନ୍ତା ଆସବା। ଏଇଟା ଆପଣଙ୍କୁ ପଡବା, ଏଇଟା ବି 3700 ଟଙ୍କା ପଡବା। 3700 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁନ୍ ଗୋଟେ କଲେକ୍ସନ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି। ହଁ, ଉପର ତଲ ହରିଣ ପ୍ୟାଟର୍ନ ଅଛି। ଆଉ 3D pattern, ଏଇଟା ବି ବ୍ଲାଉଜ ପିସ୍ କଲେକ୍ସନ ଏ ଦେଖୁନ୍। ମେହେନ୍ଦି କଲରରେ। ବ୍ଲୁ ଆଁଚଲ ଅଛି। ଏଇଟା 3800 ଟଙ୍କା ପଡବା। 3800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ପରଭା ଡିଜାଇନରେ। ପରଭା ଡିଜାଇନ। ଆଉ ପ୍ଲସ୍ ଏଇଟା ଷ୍ଟାର ଡିଜାଇନ ଅଛି ଦେଖୁନ୍। ଡିଜାଇନ ଅଛି ଦେଖୁନ୍। ଆଉ ଏଇଟା ଆପଣଙ୍କୁ ପଡବା 3900 ଟଙ୍କା। ଦେଖୁନ୍, ପ୍ରାଇସ୍ ୱାଇଜ ତ ଏଇଟା ମସ୍ତ ଅଛି ପୁରା। ଏଇଟା ଗୋଟେ ଆସିଗଲା ବଟରଫ୍ଲାଏରେ। Butterfly design. ଏଟା ଯୁଡେ କଲର ଅଛି ଦେଖୁନ୍। ଦୁଇଟା କଲର ଆସି ଯାଉଛି। ଦୁଇଟା କଲର ଅଛି। ଆଉ ତାର ଖୁଲି କରି ଗୋଟେ ଭେରାଇଟି ଦେଖିଦେମା। ଏଇଟା ଗୋଟେ ଦେଖିଦେମା, ଆଉ ସେମ୍ ତ ଆଁଚଲ ରହିସି। ସେମ୍ ଆଁଚଲ, ସେମ୍ ବଡି, ସେମ୍ ସବୁ କିଛି ରହିବା। ଏଇଟା ଦେଖୁନ୍ ତାର ଆଁଚଲ, ଏଇଟା ପ୍ଲସ୍ ବ୍ଲାଉଜ ପିସ୍‌ରେ ୱାର୍କ। ଫୁଲ ୱାର୍କ ଅଛି ନା? ହଁ, ଫୁଲ ୱାର୍କ ଅଛି। ଦେଖୁନ୍, ହାଇ ପ୍ରାଇସର ଶାଢ଼ୀ ମିତାଲ ୱାର୍କ ଅଛି। ଏଇଟା ମାତ୍ର 4000 ଟଙ୍କା ପଡବା। 4000 ଟଙ୍କାରେ। ମ୍ୟାଜେଣ୍ଟା କଲରରେ ବି ଆପଣଙ୍କୁ 4000 ଟଙ୍କା। ପିସ୍‌ରେ ୱାର୍କ ମିଳିଯିବା। ଆଉ ସେମ୍ 4000 ପଡବା ନା? ସେମ୍ 4000। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲରରେ। ଅରେଞ୍ଜରେ ବ୍ଲୁର କମ୍ବିନେସନ ଅଛି ଦେଖୁନ୍। ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍‌ରେ ୱାର୍କ ବାଲା କଲେକ୍ସନ ହେ। ଏଇଟା ବ୍ଲାଉଜ ପିସ୍ ୱାର୍କ। ଏଇଟା ଆପଣଙ୍କୁ ପଡବା 4200 ଟଙ୍କା। 4200 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମସ୍ତ ଡିଜାଇନଟେ ଆସିଛେ। ଏଇଟା 4300 ଟଙ୍କାର କଲେକ୍ସନ। 4300 ଟଙ୍କାରେ। ସବୁଥି ବ୍ଲାଉଜ ପିସ୍ ରହିବା, ଯେନ୍ଥି ବ୍ଲାଉଜ ପିସ୍ ନାଇଁ ରହିବା, ଆମେ ବତେଇ ଦମୁ ପହଲା। ଏଇଟା ଗୋଟେ ବି 4300 ଟଙ୍କାର କଲେକ୍ସନ। ଟେରାକୋଟା ଘର ଡିଜାଇନ। ହଁ, ସବୁ ବ୍ଲାଉଜ ପିସ୍ କଲେକ୍ସନ। ଏଇଟା ସବୁ ମିଡିୟମ ରେଞ୍ଜରେ ଆସି ଯାଉଛେ। ରେଞ୍ଜରେ ଦେଖୁନ୍। ଏଇଟା 4400 ଟଙ୍କାର ପରଭା ଡିଜାଇନ ଦେଖୁନ୍। ତାର ବାଦ ଏଇଟା ଆସିଗଲା ଦେଖୁନ୍, ଏଇଟା ଗୋଟେ ୟୁନିକ୍ ଲାଗୁଛେ ପୁରା। ଏଇଟା ଗୋଟେ ଦେଖୁନ୍। ଆଉ ତାର ପେରେ ପେରେ ଡିଜାଇନ। ପେରେ ପେରେରେ ବର୍ଡର ଉପରେ କାମ ଅଛି ଫେର। ହଁ। ଏଇଟା ତାର ଆଁଚଲ। ଆଉ ଫୁଲ ବଡିଟା ଦେଖମା। ଏଇଟା ହଉଛି ଫୁଲ ବଡି। ପଡବା 4400 ଟଙ୍କା। 4400 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଦେଖୁନ୍ କେତେ ଚଉଡ଼ା ବର୍ଡର ହଉଛି ପ୍ଲସ୍ ସପ୍ଟା ଡିଜାଇନ। ଏଇଟା ହଉଛି ଆଁଚଲଟା ତାର। ଆଁଚଲଟା ଦେଖୁନ୍, ବ୍ଲାଉଜ ପିସ୍ ବି ଏନ୍ତା ବର୍ଡର ବାଲା ଆଇବା, ବଡ ଶାଢ଼ୀ ରଖେନ୍। ଏଟାର ପ୍ରାଇସଟା କେତେ ଅଛି? ଏଟାର ପ୍ରାଇସଟା ପଡବା 4400 ଟଙ୍କା ଆପଣଙ୍କୁ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ସପ୍ଟା ଡିଜାଇନରେ। ବର୍ଡର ଉପରେ ଏଇଟା ସପ୍ଟା କାମ। ଦେଖୁନ୍, ଏଟାର ବ୍ଲାଉଜ ପିସ୍ ଏନ୍ତା ରାମା ଗ୍ରୀନର ଆସବା। ଏଇଟା ଆପଣଙ୍କୁ ପଡିଯିବା 4500 ଟଙ୍କାରେ। 4500 ଟଙ୍କାରେ। ତାର ଆଉ ଗୋଟେ କଲର ଅପସନ୍ସ ଅଛି। ଏଟା ବ୍ଲୁ, ଏଟା ପିଙ୍କ ଦେଖୁନ୍। ଏଟା ପିଙ୍କ, ଦୁଇଟା କଲର ଆସି ଯାଉଛି ନା? ଆସିଯାଇଛି। ଦୁଇଟା ସେମ୍ ପ୍ରାଇସ୍, 4500 ଟଙ୍କା। ତାର ବାଦ ଆଉ ଗୋଟେ କଲେକ୍ସନ ଦେଖୁନ୍, ଏଟା ଶଙ୍ଖ ଡିଜାଇନ ଅଛି। ବକ୍ସ ପ୍ୟାଟର୍ନ ଉପରେ। ବକ୍ସ ପ୍ୟାଟର୍ନରେ ଶଙ୍ଖ ଡିଜାଇନ। ଆଉ ଏଇଟା ବି ଆପଣଙ୍କୁ ପଡିବା 4500 ଟଙ୍କାରେ। ପରଭା ମେଜେଣ୍ଟା କଲର ଅଛି। ଟେରାକୋଟା ଡିଜାଇନ ଅଛି। ହଁ, ଏଟା ପାଟ ଧଡ଼ିରେ ଆସବା। ଏଟା ବି ଏନ୍ତା କଫି କଲରର ବ୍ଲାଉଜ ପିସ୍ ଆସିଯିବା। ହଁ। ଏଟା ଆପଣଙ୍କୁ ପଡବା 4700 ଟଙ୍କାରେ। 4700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ମସ୍ତ ଲାଗୁଛି ଦେଖୁନ୍। ଗୋଲ ଚକ୍ର ବାଲା ଡିଜାଇନ। ଆଉ ମଝିରେ ଏଇଟା ଲାଇନିଂ ଉପରେ ଅଲଗା କଲର ଅଛି ନା? ହଁ, ଏଇଟା ତାର ଆଞ୍ଚଲ ବି ଏନ୍ତା ହେବା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, କେତେ ବଡ ଆଞ୍ଚଲ ବି ଦଉଛି। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟା ଆପଣଙ୍କୁ ପଡବା 4900 ଟଙ୍କା। ମେଜେଣ୍ଟା କଲର ଆଇଛେ। ଏଇଟା ଗୋଟେ ମସ୍ତ ଲାଗୁଛି ପିନ୍ଧବା ଲାଗି। ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖୁନ୍, ଏନ୍ତା ଆସବା। ଏଇଟା ପୁରା ସାଇନିଂ ବର୍ଡରରେ ଆସୁଛି ଦେଖୁନ୍। ଏଇଟା 5000 ଟଙ୍କା ପଡବା। ଏଇଟା ଗୋଟେ ଦେଖୁନ୍, ପାଟ ଧଡ଼ିରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ପୁରା ମସ୍ତ ଲାଗୁଛି। ଏଇଟା ହଉଛି ଗ୍ରୀନ ସାଇନ୍ ଲାଲ। ଆଞ୍ଚଲଟା। ଆଞ୍ଚଲ। ଏଇଟା ଆଗରୁ ଡବଲ ବର୍ଡରରେ ଦିଏ, ଏବେ ସିଙ୍ଗଲ ବର୍ଡରରେ ଆସି ଯାଉଛି। ହଁ। ଏଇ ଡିଜାଇନଟା ଆପଣଙ୍କୁ 5000 ଟଙ୍କା ପଡବା। 5000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ଏଇଟା କମ କମ ପୁରା ଏଇଟା ମିଡିୟମ ରେଞ୍ଜରେ ପୁରା ୟୁନିକ୍ ୟୁନିକ୍ ଡିଜାଇନ ଆସି ଯାଇଛି। କଲର ଅଛି, ଏଇଟା 5000 ଟଙ୍କା ପଡବା। 5000 ଟଙ୍କାରେ। ହଁ। ଗୋଟେ ଆସିଗଲା ଦେଖୁନ୍। ଏଇଟା ଟେରାକୋଟା। ଘର ଡିଜାଇନ। ଏଇଟା ବି ଦେଖୁନ୍, ଏଇଟା ବି 5000 ଟଙ୍କା ପଡବା। 5000 ଟଙ୍କାରେ। ସବୁଥି ବ୍ଲାଉଜ ପିସ୍ ଆସବା ଦେଖୁନ୍। କୋଣାର୍କ ପ୍ୟାଟର୍ନ। କୋଣାର୍କ ପ୍ଲସ୍ ନର୍ତ୍ତକୀ ପ୍ୟାଟର୍ନ ଅଛି, ପାଟ ଧଡ଼ିର ଅଛି। ଦେଖୁନ୍, ଏଇଟା ବି କଲେକ୍ସନ। ଏଇଟା ବି 5000 ଟଙ୍କା ପଡବା ଆପଣଙ୍କୁ। 5000 ଟଙ୍କାରେ ଏଇଟା ଆସି ଯାଉଛେ। ହଁ। ଏଇଟା ଗୋଟେ ଦେଖୁନ୍, ମ୍ୟାଜେଣ୍ଟା କଲର ଅଛି। ଷ୍ଟାର ଡିଜାଇନ ଉପରେ। ଷ୍ଟାର ଡିଜାଇନ ଉପରେ ଅଛି। ଗମଲା ଡିଜାଇନ ଆସି ଯାଉଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦେମା ପହଲା। ଏଇଟା ତାର ଆଞ୍ଚଲ ଦେଖୁନ୍। ଏଇଟା ଆଞ୍ଚଲ। ବ୍ଲାଉଜ ପିସ୍ ଆସବା। ଏଇଟା ମାତ୍ର 5200 ଟଙ୍କା ପଡବା। 5200 ଟଙ୍କାରେ ଏଇଟା ଆସି ଯାଉଛେ। ଟଙ୍କାରେ ଆସିବା ଏଇଟା। ଏଇଟା ଆସବା ଆମର କଲସି ଡିଜାଇନ କସନ୍, ଯେନ୍ଟା ଏଇଟା ତିନିଟା କଲର ଆସବା। ଦେଖୁନ୍, ତିନିଟା କଲର। ନାଇଁ, ଚାରିଟା କଲର ଆସି। ରାମା ଗ୍ରୀନ କଲର ବି ଆସି। ଏଇଟା ଦେଖୁନ୍, ତିନିଟା କଲରରୁ ଗୁଟେ କଲର ଦେଖିଦେମା ଖୋଲି କରି। ହଁ। ଏଇଟା ଗୁଟେ କଲର ଦେଖିଦେମା, ଦେଖୁନ୍, ବାକି ସବୁ ଆଞ୍ଚଲ ସେମ୍ ରହୁଛେ ନା? ଆଞ୍ଚଲ ସେମ୍, ବଡି ସେମ୍, ସବୁ ସେମ୍ ଆସବା। ଏଇଟା ହଉଛେ ଆଞ୍ଚଲଟା। ବ୍ଲାଉଜ ପିସ୍ ବି ଏନ୍ତା ଆସବା। ତାର ବାଦ ଫୁଲ ବଡି। ଫୁଲ ବଡି ତ ଏନ୍ତା ଆସବା ଦେଖୁନ୍। ଏଇଟା ପୁରା ଭାଇରାଲ ଡିଜାଇନ। ଭାଇରାଲ ଡିଜାଇନ, ଏଇଟା 5200 ଟଙ୍କା ପଡସି। 5200 ଟଙ୍କାରେ ଏଇଟା ଆସି ଯାଉଛେ। ଆଭେଲେବଲ ରହୁଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା ଦେଖୁନ୍, ଏଇଟା ପର୍ପଲ ପିଙ୍କ ରେ ଆସି ଯାଉଛି, କଫି ର କମ୍ବିନେସନ। ଦେଖୁନ୍, ତାର ଆଞ୍ଚଲ, ବଡ ଆଞ୍ଚଲ ଦେଇଛେ। ଆଞ୍ଚଲଟା। ହଁ। ଆଉ ଫୁଲ ବଡିଟା ଦେଖମା। ଏଟା ମ୍ୟାଜେଣ୍ଟା କଲର ରେ ଅଛି, ଲାଇଟ ମ୍ୟାଜେଣ୍ଟା କଲର, 5500 ଟଙ୍କା ପଡବା। 5500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ନବକୋଠି ଡିଜାଇନ। ନବକୋଠି। ହଁ, ନବକୋଠି ଡିଜାଇନ। ବଡ ବଡ ପ୍ୟାଟର୍ନ ଅଛି ଏଇଟା। ହଁ। ଆଉ ଏଟାର ପ୍ରାଇସ୍ କାଣା ରହେସି? ଏଟାର ପ୍ରାଇସ୍ ବତାମା, ପହଲା ଶାଢୀ ଦେଖି ଦଉନ୍, ଜାନି ପାରବେ। ଏଇଟା ହଉଛି ଆଞ୍ଚଲଟା ଚକ୍ର ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟା 5700 ଟଙ୍କାରେ ଦେଖୁନ୍, ନବକୋଠି ଡିଜାଇନ ଆଇଛେ। 5700 ଟଙ୍କାରେ। ଦେଖୁନ୍, ବେଷ୍ଟ ବେଷ୍ଟ କଲେକ୍ସନ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍। ଏଇଟା ସପ୍ଟା ଉପରେ ଆସିଗଲା। ହଁ, ସପ୍ଟା ଉପରେ। ଆଉ ଏତାର କେତେ ଚଉଡ଼ା ବର୍ଡର ରହୁଛେ। ବର୍ଡର ପ୍ଲସ ସପ୍ଟା ଆସବା। ଏଟା ତାର ଆଞ୍ଚଲ, ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା ଦେଖୁନ୍। ସେମ୍ ବଡି ମିତାଲ ୱାର୍କ ଅଛି ନା? ଏଟା ବଡି ଲେଖାନ ୱାର୍କ ଆସବା। ଆଉ ତାର ପ୍ରାଇସ୍ କାଣା ରହିଛି? ତାର ପ୍ରାଇସ୍ ଟା ରହବା 5700 ଟଙ୍କା। 5700 ଟଙ୍କାରେ ଏଇଟା ଆସି ଯାଉଛି। ମିଳିଯିବା। ହେଲା, ଦେଖୁନ୍। କଲେକ୍ସନ। ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। କମ୍ବିନେସନ। ଏଟା ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଦେଖୁନ୍। ସିଂହ, ଇଏ ତମର ମାଛ ଆଞ୍ଚଲ ଦେଇଛେ। ମାଛ ଆଞ୍ଚଲ ଅଛି। ଆଉ ଷ୍ଟାଣ୍ଡାର୍ଡ ବଡିରେ, ଏଇଟା ତାର ଫୁଲ ବଡିଟା ଦେଖୁନ୍। ଏଇଟା ମାତ୍ର 5000, ସରି, 6000 ଟଙ୍କାର ଏଇଟା। 6000 ଟଙ୍କାରେ ଆସି ଯାଉଛି। ଷ୍ଟାଣ୍ଡାର୍ଡ ଧଡ଼ି କଲେକ୍ସନ 6000 ଟଙ୍କାରେ ଏଇଟା। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଷ୍ଟାଣ୍ଡାର୍ଡ ବର୍ଡର ଅଛି, ପୁରା ନୂଆ କଲେକ୍ସନ ଆଇছে ଦେଖୁନ୍। ଏଟାର ଆଞ୍ଚଲଟା ଦେଖମା ଦେଖୁନ୍। ଏଇଟା ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଏଇଟା ପୁରା ଅଲଗା ଅଲଗା କଲର ଆସୁଥିଲା, ଏଥର ରେଡ୍ କଲର ବି ବନା ହେଇଛେ। ପୁରା ଭାଇରାଲ କଲେକ୍ସନ ଏଇଟା ବି। ଏଇଟା ଆପଣଙ୍କୁ ପଡିବା 6500 ଟଙ୍କା। ଏଇଟା ଗୋଟେ ଦେଖୁନ୍। କୋଣାର୍କ ପ୍ୟାଟର୍ନ ରେ ଆସିଗଲା। ପ୍ୟାଟର୍ନ ରେ। ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍, ଚଉଡ଼ା ବର୍ଡର ପୁରା ରହୁଛେ ନା। ଆଉ ଏଇଟା ହଉଛି ଆଞ୍ଚଲଟା, ତାର ଚକ୍ର ଡିଜାଇନ ଆଉ ମାଛ ଡିଜାଇନ ରେ ଅଛି। ସବୁଥି ବ୍ଲାଉଜ ପିସ୍ ଆଭେଲେବଲ ଏନ୍ତା ଥିସି ଦେଖୁନ୍, ଯେନ୍ତା ବର୍ଡର ରହିବା ଏନ୍ତା ବ୍ଲାଉଜ ପିସ୍ ରହିବା। ଆଉ ସବୁ ଏଇଟା ଲେଟେଷ୍ଟ ପ୍ୟାଟର୍ନ ମାନେ ଆସି ଯାଇଛି। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା ମାତ୍ର 6800 ଟଙ୍କା ପଡବା। 6800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଆସିଗଲା, ଏଇଟା ନବକୋଠି। ସେଟା ଦେଖିଥିଲା ଗୋଟେ ବଡ ବଡ ନବକୋଠିରେ। ନବକୋଠିର ବହୁତ ଡିଜାଇନ ଅଛି ଆମର, ବହୁତ କଲର ଅଛି। ଏଇଟା ଗୁଟେ ଦେଖା ହଉଛେ, ଯେନ୍ଟା କି ବ୍ଲାଉଜ ପିସ୍ ର ୱାର୍କ ବାଲା ଅଛି, ବିନା ୱାର୍କ ବାଲା ବି ମିଳିଯିବା। ପାଞ୍ଚଟା ଛଅଟା ସବୁ କଲର ଅଛି। ଆପଣ ଘରକେ ଆସିଲେ ବହୁତ ଦେଖି ପାରବେ କଲର। ଏଇଟା ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ର ଏନ୍ତା ୱାର୍କ। ପୁରା ସାଇନିଂ କଲର ହେ। ଏଇଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖିଦେମା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ମାଛ ଡୋରି ଅଛି। ଏଇଟା ମାତ୍ର 7500 ଟଙ୍କା। 7500 ଟଙ୍କା। ବିନା ୱାର୍କ ନେବେ ବେଲେ 7000 ଟଙ୍କା ପଡବ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଆନିମାଲ ପ୍ୟାଟର୍ନ ଅଛି ଭିତରେ। ଦେଖୁନ୍, ଫୁଲ ବଡିରେ ଆନିମାଲ ପ୍ୟାଟର୍ନ ଆସି ଯାଉଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖିଲେ? ଏଇଟା ଏନ୍ତା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ବି ଆସିବ ଦେଖୁନ୍। ଏଇଟା ଫୁଲ ୱାର୍କ ଅଛି। ଫୁଲ ୱାର୍କ ଅଛି ଦେଖୁନ୍। ଟେରାକୋଟା ୱାର୍କ ମାନେ ଅଛି, ବହୁତ ବଢିଆ ୱାର୍କ ଅଛି। ଆନିମାଲ ପ୍ୟାଟର୍ନ ରେ ଆସିଯିବା। ଆଉ ଇତାର ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା କାଣା ରହିବା? ତାର ପ୍ରାଇସ୍ ଟା ରହିବା 7500, 7500 ଟଙ୍କା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ସପ୍ଟା କଲେକ୍ସନ। ଆଉ ତାର ଛୋଟ ଛୋଟ ସପ୍ଟା ଅଛି ନା? ସପ୍ଟା ଅଛି, ହଁ। ଆଉ ତାର ଆଞ୍ଚଲ ବି ଦେଖିବେ ବୋଲେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଏଇଟା କୋଣାର୍କ ରେ ଆଞ୍ଚଲଟା ଅଛି। କୋଣାର୍କ ପରି ଡିଜାଇନ ର ଆଞ୍ଚଲ ଦିଆହେଇଛି। ଦେଖୁନ୍ କେତେ ବଢିଆ ଆଞ୍ଚଲ ଦିଆହେଇଛି। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଛୋଟ ଛୋଟ ସପ୍ଟାରେ ଫୁଲ ବଡିଟା ଅଛି ଦେଖୁନ୍। କେତେ ବଢିଆ, ପୁରା ରୁଆ ଲେଖାନ କାମ ହେଇଛି। ଏଟା ପ୍ରାଇସ୍? ପ୍ରାଇସ୍ ଟା ପଡବା 7500 ଟଙ୍କା। 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଲା। ଏଇଟା ବି ଆନିମାଲ ପ୍ୟାଟର୍ନ ଉପରେ ଆସି ଯାଉଛେ। ଏଟାର ଆଞ୍ଚଲଟା ଦେଖିବେ, ପ୍ରାୟ କରି ରାମା ଗ୍ରୀନ ର ବଡି ଥିସି ନା? ଏଟା ରାମା ଗ୍ରୀନ ର ଆଞ୍ଚଲ ଅଛି। ଦେଖୁନ୍, ଏଇଟା ଗୋଟେ ୟୁନିକ୍ ଲାଗଲା ପୁରା ଦେଖୁନ୍। ଆଞ୍ଚଲ ଏଇଟା, ହାତୀ ଆଞ୍ଚଲ ଦେଇଛେ। ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଦେବା। ଏଇଟା ଦେଖୁନ୍, ଏଇଟା ବ୍ଲାଉଜ ପିସ୍ ରେ ଫୁଲ ୱାର୍କ ଅଛି। ଫୁଲ ୱାର୍କ ଅଛି। ଆଉ ଫୁଲ ବଡି ରେ ତ ଆନିମାଲ ପ୍ୟାଟର୍ନ ଅଛି। ଦେଖୁନ୍, ଏଟା ଫୁଲ ବଡି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ନେଭି ବ୍ଲୁ ସାଙ୍ଗେ ଏଟା ଆପଣଙ୍କୁ ମିଳିଯିବା ରାମା ଗ୍ରୀନ ର ଆଞ୍ଚଲ। ଆଉ ଇତାର ପ୍ରାଇସ୍ କାଣା ରହେବା? ପ୍ରାଇସ୍ ଟା ରହେବା 7500 ଟଙ୍କା। 7500 ଟଙ୍କାରେ। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ଆସିଗଲା। ଇତାର ବି ବର୍ଡର ରେ ଦେଖୁନ୍, ପୁରା ଅଲଗା କଲର ଦେଇଛେ। ଇ ଟାଇପ ରେ ବର୍ଡର ମାନକେ ଆଉ ଆଁଚଲ କଲର ନାଇଁ ଆସି। ଏଇଟା ବଡି ଡିଜାଇନ ରେ ଆସି ଏନ୍ତା କଲର। ଦେଖୁନ୍ ତାର ଆଁଚଲ। ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ଏଇଟା ମସ୍ତ ଡିଜାଇନ ଟେ ପୁରା ଅଛେ। ଆଉ ଇତାର ଫୁଲ ବଡି ଟା ଦେଖୁନ୍। ଫୁଲ ବଡି ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ରହେବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛି। ଏନ୍ତା ୱାର୍କ ବାଲା କଲେକ୍ସନ ମାନେ ଦେଖଲେ, ଏଇଟା ଦେଖୁନ୍, ଏନ୍ତା 10 ଇଞ୍ଚି ରେ ୱାର୍କ ବାଲା କଲେକ୍ସନ ହେ। 10 ଇଞ୍ଚି ରେ ଆସି ଯାଉଛି। ଏଟା ଯୁଡ଼େ କଲର ଅଛେ ଦେଖୁନ୍। ଏଇଟା ଦୁଇଟା କଲର। ଆଉ ଏଇଟା ସ୍କାଏ କଲର। ଏଇଟା ଗୋଟେ ମସ୍ତ ଲାଗୁଛେ। ଯୁଡ଼େ କଲର ଆସୁଛେ। ଏଟା ବ୍ଲୁ କଲର ଆମେ ଖୁଲି କରି ଦେଖାମା ଦେଖୁନ୍। ଆଉ ଏଟା ଏଟାର ତିନଟା ଚାରଟା କଲର ଆସି। ଆଉ ଏଟାର ଭେରାଇଟି ମାନେ ବହୁତ ଅଛି, ଘରକେ ଆସିବାର ବହୁତ ଦେଖି ପାରବେ। ଏଟା ତାର ଆଁଚଲ ଦେଖୁନ୍। ଏଟା ହଉଛି ପୁରା ସାଇନିଂ ଆଁଚଲ। ଏଟା ବ୍ଲାଉଜ ପିସ୍ ର ବ୍ଲାଉଜ ପିସ୍ ୱାର୍କ ଆସି। ସେଟା ବି ଆସି ଯାଉଛି ବ୍ଲାଉଜ ପିସ୍ ର ୱାର୍କ। ସବୁଥି ୱାର୍କ ଆସି। ଏଟା ତାର ଫୁଲ ଫୁଲ ବଡିଟା। ଆଉ ଇତାର ପ୍ରାଇସ୍ କାଣା ରହେବା? ତାର ପ୍ରାଇସ୍ ଟା ରହେବା 8000 ଟଙ୍କା। 8000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଏଇ ଶାଢୀଟା। ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗୁଛେ, ପୁରା କଟନ ପାଟ ଭଳିଆ ସାଇନ୍ ଆସୁଛେ। ଲେକିନ୍ କଟନ ପାଟ ନୁହେଁ, ସମ୍ବଲପୁରୀ ହେ। ବାକି ଯିଏ ଦୂରୁ ଦେଖିଲେ ତ କଟନ ପାଟ କହିବେ ନା। ଏଟା ତାର ଆଁଚଲ ଦେଖୁନ୍। ଏଇଟା ହଉଛି ଆଁଚଲଟା ଦେଖୁନ୍। ଆଁଚଲ ବୋଲେ ସେମ୍ ରହୁଛେ ପୁରା। ଏଇଟା ବ୍ଲାଉଜ ର ୱାର୍କ। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଯେନ୍ତା ବଡି ଏନ୍ତା ବ୍ଲାଉଜ ପିସ୍ ର ୱାର୍କ ଆସବା। ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ଟା ରହେବା 8500 ଟଙ୍କା। 8500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ୱାର୍କ ବାଲା କଲେକ୍ସନ ମାନେ ଦେଖୁନ୍, ଯେନ୍ତା ଆମେ ବ୍ଲାଉଜ ପିସ୍ ୱାର୍କ ବାଲା କଲେକ୍ସନ ଦେଖଲା, ଆଉ ଭେରାଇଟି ମାନେ ବହୁତ ଅଛି। ଦେଖୁନ୍, କଟନ ପାଟ ମାନେ ଆମେ ଯେନ୍ କହିଥିଲୁ ବହୁତ ଅଛି। ଏଟା ମାନେ ଘରକେ ଆସଲେ ଦେଖିଲେ ବହୁତ ବଢିଆ ରହେବା। ହଁ। ଆଉ ପାଟ ମାନେ, ଆଉ ତାର ବାଦ ଦେଖୁନ୍, ଆମର ପାଖେ ସପ୍ତା କଲେକ୍ସନ ମାନେ ବି ଥିସି। ଆଉ ଦେଖୁନ୍। ଏଇଟା ସପ୍ତାରେ। ସିଙ୍ଗଲ ସପ୍ତା। ସପ୍ତା ଆମେ ବେଶୀ କରି ଦେଖଉନେ, କାହିଁକି ପ୍ରାୟ ସପ୍ତା ମାନେ ତ ହେଇ ଟାଇପ ର ଆଏସି। ଦେଖୁନ୍, ଯାହାକୁ ସପ୍ତା କଲେକ୍ସନ ଦରକାର ବି ଘରକେ ଆସଲେ ମିଲିଯିବା, ଦେଖୁନ୍। ଏଇଟା ସପ୍ତା ଉପରେ, ଆଉ ତାର ପ୍ରାଇସ୍ ମାନେ କାଣା ରହୁଛେ? ପ୍ରାଇସ୍ ଟା 7000 ଟଙ୍କା ରହେବା। ସେମ୍ ରହୁଛେ 7। ହଁ। ଛଅ ବର୍ଡର ସିଙ୍ଗଲ ସପ୍ତାରେ ନା? ଏଇଟା ଦେଖୁନ୍। ସବୁ ପ୍ରକାର ଆଁଚଲ ପାଇଯିବେ, କଫି, ରେଡ୍, ବ୍ଲୁ। ଏଇଟା ମାର୍କେଟ ରେ ବହୁତ ଚାଲିଛି। ମାର୍କେଟ ରେ ବହୁତ ଚାଲିଛି। ଆଉ ଗୋଟେ ଦେଖୁନ୍, ଗ୍ରୀନ ଆଁଚଲ ବି ପାଇଯିବେ। ଆପଣ ଦେଖିବେ। ଏଇଟା ଗୋଟେ ଦେଖୁନ୍, ଗ୍ରୀନ ଆଁଚଲ। ଗ୍ରୀନ ଆଁଚଲ। ଏନ୍ତା ଚାରିଟା ଆଁଚଲ କହିଲେ ଚାରି ଆଁଚଲ ବି ପାଇଯିବେ ଆପଣ। ଏଇଟା ମାତ୍ର 7000 ଟଙ୍କା ପଡବା। ତାର ବାଦ ଡବଲ ଧଡ଼ି କଲେକ୍ସନ ମାନେ ନେବେ ବେଲେ ଦେଖୁନ୍। ଏଇଟା ଆସି ଯାଉଛି ଡବଲ ବର୍ଡର ଉପରେ। ଏଇଟା 7500 ଟଙ୍କା। ଦେଖୁନ୍। 7500 ଟଙ୍କାରେ। 500 ଟଙ୍କାରେ। ଦେଖୁନ୍, ଡବଲ ସପ୍ତା ମାନେ ନେବେ ବେଲେ 7500। ଏଇଟା ବି 7500। 7500 ଟଙ୍କାରେ ନା? ସପ୍ତା କଲେକ୍ସନ। ଆଉ ଏନ୍ତା ତାର ବାଦ ଦେଖିଦେମା, ଏଇଟା ଗୋଟେ। ଏଇଟା ଦେଖୁନ୍। ଏଇଟା ଆସି ଯାଉଛି କପଡ଼ା କ୍ୱାଲିଟି ଅଲଗା। ଡବଲ ସପ୍ତାରେ। ହଁ, ଏଇଟା 8000 ଟଙ୍କା ପଡବା ଦେଖୁନ୍। 8000 ଟଙ୍କାରେ। ହଁ, ଏଇଟା ଡିଜାଇନ ଫିଜାଇନ ସବୁ ଅଲଗା ରହବା ଦେଖୁନ୍। ଆଉ ଏଇଟା ଗୋଟେ ଦେଖୁନ୍, ଏ ସବୁ ଦୁଲହନ କଲେକ୍ସନ ରେ ନା? ହଁ, ଏଇଟା ମାନେ 8000 ଟଙ୍କା ପଡବା। ଏଇଟା ଗୋଟେ ନୂଆ କଲର କମ୍ବିନେସନ ଦେଖୁନ୍। ଆପଣଙ୍କୁ 8000 ଟଙ୍କା ପଡବା। ଆଉ ଗୋଟେ ଦେଖୁନ୍, ଏଟା ଷ୍ଟାର କଲେକ୍ସନ ମାନେ ବି ନେବେ ବେଲେ। ଦେଖୁନ୍, ଏଇଟା ଷ୍ଟାର ଉପରେ ଆସି ଯାଉଛି। ମିଲନ ଆସବା। ଯେନ୍ଟା କି ଏଇଟା ବି 8000 ଟଙ୍କା ପଡବା ଦେଖୁନ୍। 8000 ଟଙ୍କାରେ। ହଁ। ଏଟା ସପ୍ତା କଲେକ୍ସନ ମାନେ ଇନୁ ବହୁତ ଅଛି ଦେଖୁନ୍। ବହୁତ ଅଛି। ମିଲନ ଶାଢୀ ମାନେ ବି ନେବେ ନା, ତ ମିଲନ ଶାଢୀ ମାନେ ବି କମ କମ ଦାମ, ଜହ ଜହ ଦାମ, 7, 8, 9, 10 ହଜାର ବି ନେବେ ବେଲେ ମିଲିଯିବା। ଆଉ ବଡ ବଡ ଶାଢୀ ମାନେ ବି ନେବେ ବେଲେ ଦେଖୁନ୍। ମିଲନ ଉପରେ। ହଁ, ମିଲନ ଉପରେ ଦେଖୁନ୍, ବଡ ଶାଢୀ ମାନେ ଦେଖୁନ୍। ଦାମିକିଆ ଶାଢୀ ମାନେ, ହଁ। ଯେନ୍ଟା କି ଇନୁ ସୂତା ଭରା ହେଇଛେ, ହଁ। ସୂତା ନୁ ମତଲବ ସୂତା ଲଗା ହେଇଛେ। ଖୁଲି କରି ଏଛେନ୍ ତକ୍ ନାଇଁ ଦେଖା ହେଇ। ଏନ୍ତା କଲେକ୍ସନ ମାନେ ବି ଆପଣ ମିଲିଯିବା ଆପଣଙ୍କୁ। ହଁ, ଦେଖୁନ୍। ଏଇଟା ସବୁଟା ବଡ ବଡ ଶାଢୀ କଲେକ୍ସନ ମାନେ ନେବେ ବେଲେ ବହୁତ ମିଲିଯିବା। ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।